କାଣା ଖାଉଛୁ ରେ? ଚିକେନ। ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ବହୁତ ବହୁତ ଭଲରେ ଥିବେ। ତ ଆମେ ବି ଭଲରେ ଅଛୁଁ। ତ ଆଜକା ଫ୍ରେଣ୍ଡ ସଣ୍ଡେ ଆଏ, ଆଉ ଲାଡୁ ଆମର ଶୁଇକରି ନୁହେଁ ଉଠେ, ଇଟା 10 ବଜି ଗଲାନ। ଆଉ ମୁଇଁ ଦୁକାନ ଯାଇଥିଲି, ଆଉ ଆସିକରି ଇଟା ମୁହଁ କାନ ଟିକେ ଧୋଇଲି, ଆଉ ପୁରା ଇଏ ଲାଗି ଯାଉଥିଲା। ସକାଲେ ଗାଧେଇ ବୁଡ଼ି କରି ଯାଇଥିଲି, ପୁରା 8 ବଜେନୁ ଯାଇଥିଲି, ଆଉ 10 ବଜେ ନିକେ ଆଇଲି, ଆଉ ଛୁଆମାନେ ଘରେ ଶୁଇଥିଲେ। ଆଉ ଇଟା ଆସିକରି ଏଛେନ୍ ଲଦା ପିଠା ନାସ୍ତା ବନେଇଛେଁ, ଖାଇମି। ତ ଭିଡିଓରେ କଣ୍ଟିନ୍ୟୁ ରହୁନ୍। ଆଉ ମୁଇଁ କାଣା କାଣା ରନ୍ଧା ବଢ଼ା କରମି, ଆପଣମାନେ ଦେଖିବେ। ଭିଡିଓ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଭିଡିଓରେ ଯେନ୍ମାନେ ନୂଆ ଅଛନ୍, ସେମାନେ ବି ସବସ୍କ୍ରାଇବ୍ କରିଦେବେ। ତେଲ୍ ଦେଇଦେଲି, ସୁରଷୋ ଦେଇଦେଲି, କଞ୍ଚା ମିର୍ଚା ଦେଇକରି ଇଟା ଟମାଟର ଖଟା, 8-10ଟା ଟମାଟରର ଖଟା ବନେଇ ଦଉଛେଁ। ଆଉ ଦୁଇଟା କି ତିନିଟା ନ ବଞ୍ଚିଛେ, ଆଉ ବେଶୀ ଟମାଟର ନାଇଁ ଥାଇ, ତ ଏତ୍କି ଯେତ୍କି ଥିଲା ଏତ୍କିର ଖଟା ବନେଇଦେଲି। ତ ଆଜ୍ ସଣ୍ଡେ ସ୍ପେଶାଲ ଟିକେ ବନବା, ତ ସେଥିର୍ଲାଗି ଖଟା ବନଉଛେଁ। ତ କାଣା ବନବା, ଆପଣମାନେ ଗେସ୍ କରି କରି କହୁନ୍। ଆଉ ଇନୁ ଖଟା ମୋର୍ ଦେଖୁନ୍ କେତେ ସୁନ୍ଦର ପୁରା ଦିଖୁଛେ। ତ ଇନୁ ଦେଖୁନ୍, ମୁଇଁ ଯାଇଥିଲି ସକାଲେ ଦୁକାନକେ, 10 ବଜେ ନିକେ ଏଟା ଆଇଲି। ତ ତୁଷାରର ଡେଡି ଏଟା ଚିକେନ କେଜେ ଘିନି ଦେଇଥିଲେ, ତ ନେଇକରି ମୁଇଁ ଘରକେ ଏଟା ପଲେଇ ଆଇଲି। ତ ଆସିକରି ଏଟା ବନାଲି। ଦେଖୁନ୍, ପହେଲା ଖଟାଟା ମୋର୍ ରେଡି ହେଇଗଲାନ। ତ ଇନୁ ମସଲା ନେଇଗଲି, ଲେସୁନ୍, ବଡ଼ ଇଲାଇଚି ଆଉ ଅଦା ଆଉ ଜିରା ଆଉ ଏଟା ଗୋଟମରିଚ ଆଉ ଦାଲଚିନି ଟିକେ। ଆଉ ଇନୁ ମାଂସକେ ଧୁଇ କରି ଇଟା ଥାଲିରେ ଏନ୍ତା ସାଇଡ୍ କରିଦେଇଛେଁ କି ପାଏନ୍ ମାନେ ଯେତେ ବାହାରି ଯିବା କହିକରି। ସେ ଲୋକଟା ହେଲେ ଏତେ ବଡ଼ ବଡ଼ ପିସ୍ ମାଂସ କାଟି କରି ଦେଇଥିଲା ଯେ ନି କହୁନ୍ ନ। ଫେର୍ ହେଟା ମତେ ଚକୁରେ ସବୁକେ ଟିକେ ଛୋଟ୍ ଛୋଟ୍ କରବାର୍ କେ ପଡଲା, ନାଇଁ ହେଲେ ଏତେ ବଡ଼ ବଡ଼ ଥିଲେ ତ କେତେବେଲେ ନାଇଁ ସିଝେ। ତ ଇନୁ ମୁଇଁ ପିଆଜ୍ ଚାର୍ ପାଞ୍ଚଟାକେ ମାନେ ଚପର୍ ଥି ଚପ୍ କରି କରି ନେଇଯାଇଥିଲି, ଆଉ କଢ଼େଇକେ ଇଆଡ଼େ ବସେଇ ଦେଇଛେଁ, ଆଉ ଇନୁ ପିଆଜକେ ଏଟା ଭାଜୁଛେଁ, ଆଉ ଇନୁ ମସଲାକେ ବି ବାଟି ଦଉଛେଁ ଘାଏକେ, ହେଟା ଦୁହି କାମକେ ଏକା ସାଙ୍ଗେ କରିଦେସିଁ। ତ ଇନୁ ଦେଖୁନ୍, ଏଟା ପିଆଜଟା ମୋର୍ ଭାଜି ହେଲାନ, ତ ଇନୁ ମସଲାକେ ଦେଇଦେଲି ଆଉ ଏଟା ମାନେ କଷି ହେଉଥାଉ କହେଲି ଆଉ ଛାଡ଼ିଦେଲି। ତ ଟିକେ ବାଗିର୍ ମାଂସକେ ମାନେ ଭଜା ବନଉଛେଁ, ଖାଲି ନୁନ୍ ହଲ୍ଦି ଦେଇକରି ସାନ୍ କଢ଼େଇଥି, ଆଉ ବଡ଼ କଢ଼େଇଥି ହେଟା କଷା ଟାଇପର ବନାମି। ତ ଇନୁ ଦେଖୁନ୍, ଇଟା ସାନ୍ କଢ଼େଇର ମାନେ ଚିକେନଟା ଏନ୍ତା ଭଜା ଇଟା ହେଲାନ, କେତେ ସୁନ୍ଦର ପୁରା ଦିଖୁଛେ। ଆଉ ଏନ୍ତା ଆଜକା ଖାଇବାର୍ ମନ୍ ଲାଗଲା ଟିକେ, ଛୁଆମାନେ ବି ଖାଇବେ କହେଲି, ଆଉ ଟିକେ ବାଗିର୍ ହେଟା ବନେଇ ଦେଇଥିଲି। ତ ଇନୁ ମସଲାଟା ମୋର୍ ଦେଖୁନ୍ କଷି ହେଲାନ। ଆଉ ଇଥି ଏଛେନ୍ କାଶ୍ମୀରୀ କଲର୍ ମିର୍ଚା ଟିକେ ଆଉ ହଲ୍ଦି ଦେଇଦେମି, ଆଉ ମାନେ ପାଉଡର ମସଲା ମସଲି ନାଇଁ ଦିଏ, ମିଟ୍ ମସଲା ଟିକେ ଦେଲେ ଦେମି, ନାଇଁ ହେଲେ ନାଇଁ। ତ ଇନୁ ଦେଖୁନ୍, ଇଟା ଚିକେନକେ ଦେଇଦେଲି, ଆଉ ନୁନ୍ ନୁନା ଏଛେନ୍ ବିଲକୁଲ ନାଇଁ ଦିଏ। ଇଟା ନୁନ୍ ଦେଇଦେଲେ କି ପାଇଞ୍ଚିଆ ଲାଗ୍ସି। ତ ପହେଲା ଇଟାକେ କଷମି, ପୁରା ହାଇ ଫ୍ଲେମ୍ କରିଦେମି, ଆଉ 10-15 ମିନିଟ୍ ଇଟା ପାଏନ୍ଟା ତାର୍ ବାହାରବା ଆଉ ଟିକେ କଷି ହେବା, ତାର୍ ପରେ ଯାଇକରି ମୁଇଁ ନୁନ୍କେ ଦେମି। ତ ଇନୁ ଦେଖୁନ୍, ତ ଇଟା ଦୁକାନୁ ଆସୁନ୍ ସାର୍ ପହେଲା ମୁଇଁ ଚାଉଲକେ ଧୁଇ କରି ଇଟା ଶୁଖେଇ ଦେଇଥିଲି। ତ ଇଟା ରେଡିମେଡ୍ ଚାଉଲ ପାଉଡର ବନବା, ଇଥିରେ ମୁଇଁ ଚକେଲ୍ ବନାସି। ତ ଇଥି ମୁଇଁ ବିରି ଦେଇଛେଁ, ଆଉ ମାନେ ଧୋବ୍ ବିରି, ମାନେ ବିନା ଛିଲକା ବାଲା, ଛିଲକା ବାଲା ବିରି ଦେଲେ ଆଉ ଟେଷ୍ଟ ଲାଗ୍ସି। ଆଉ ଚନା ଦାଏଲ୍ ଟିକେ ଦେଇ ଦେଇଛେଁ, ଆଉ ଇଟା ଧୁଇ କରି ଶୁଖେଇ ଦେଇଛେଁ ଦେଖୁନ୍। ଆଉ ଇଟା ଘାଏ ଘାଏ କରି ଘାଣ୍ଟୁଥିଲି, ମାନେ ଖରା ଟିକେ ଆଜ୍ ଭଲ୍ କରୁଥିଲା ସେଥିର୍ଲାଗି। ତ ଇନୁ ଦେଖୁନ୍, ଚିକେନଟା ମୋର୍ ଏତ୍କି ବତରା ଇନୁ ହେଲାନ। ତ ଇନୁ ନୁନ୍ ନୁନା ଇଟା ହଲ୍ଦି ସବୁ କିଛି ଦେଇଥିଲି ନା, ତ ହେଇ ଆସ୍ଲା ଟାଇମ୍ର ଭିଡିଓ ଏ। ତ ଇନୁ ଦେଖୁନ୍, ଇଟା କେତେ ସୁନ୍ଦର ଦିଖୁଛେ ଚିକେନଟା। ତ ଭାବୁଥିଲି କି ଆଜକା ଇ ଭିଡିଓକେ ନା ଛାଣେ, ଆଜକା ସୋମବାର ଏ, ଆଉ ସୋମବାର ଦିନ ଇ ଭିଡିଓଟା ଯିବା, ମାନେ ଭଏସ ଓଭର ଦେଉଛେଁ ଇଟା ସକାଲେ ସୋମବାର ଦିନ। ତ ଆପଣମାନେ କାଣେ ଭାବୁଥିବେ କି ଜାନେ କି ଇଟା, ମାନେ ଇ ଶ୍ରାବଣ ମାସେ ବି ଚିକେନ ଇଟା ଖାଉଛନ୍, ଏନ୍ତା ସେନ୍ତା କହିକିରି କେତେ ଲୋକ୍ ନାଇଁ ଥିସନ୍ କେଁ କି କହେବାର୍ ଲାଗି, ହେଥିର୍ ଲାଗି ଭଲ୍ ନାଇଁ ଲାଗେ। ତ କାଁ କର୍ମା, କିଛି କଣ୍ଟେଣ୍ଟ ହିଁ ନାଇଁନ ଆଉ ଭିଡିଓ ମାନେ ଛାଡ଼ବାର୍ ଲାଗି, ତ ସେଥିର୍ ଲାଗି ଇଟା ବାଧ୍ୟ ଇଏ କରବାର୍ କେ ପଡ଼ଲା, ଛାଡ଼ବାର୍ କେ ପଡ଼ଲା। ତ ଇନୁ ଦେଖୁନ୍, ଭାତ୍ ଆଉ ଇଟା ମିର୍ଚା ଗୁଟେ ଆଉ ଚିକେନ ଆଉ ଟମାଟର ଖଟା ନେଇଗଲି। ଆଉ ଇନୁ ଲାଡୁ ମୋର୍ ଖାଉଛେ ଚିପ୍ସ। ଇ ବା, ଚିପ୍ସ ଖାଉଛୁ? ହେଁ? ଖା, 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 ବିସ୍କୁଟ ଖା, ବିସ୍କୁଟ ଖା, ବିସ୍କୁଟ ଖା। ଇ ବୁଆ, ତୁଇ କାଣା ଖାଉଛୁ ବେଟି? ବିସ୍କୁଟ। ୟମି କହ। ଭଲସେ କହ। ଇ ବୁଆ। ଗପ୍। ଗପ୍ ଗପ୍ ଖାଉଛୁ? ହେଁ? ଦିଦି। ଦିଦି ଖାଏସନ୍ ଗପ୍ ଗପ୍। ବିସ୍କୁଟ ଖା, ବିସ୍କୁଟ ଖା, ଗପ୍ ଗପ୍ ଖା, ବିସ୍କୁଟକେ ଖା। ବିସ୍କୁଟକେ ଖା, ଖା, ଖା। ବିସ୍କୁଟ୍‌ଟେ ଖା ରେ। ବିସ୍କୁଟ୍‌କେ ଖା, ଧର୍। ଖା, ଗପ୍ କରି ଖା। ତ ଇନୁ ଦେଖୁନ୍, ମୋର୍ ଲାଗି ଟିକେ ମୁଇଁ ମୁଢ଼ି ଆଉ ମିକ୍ସଚର୍ ବାହାର କରିଛେଁ, ଆଉ ମାନେ କିଛି ଖାଇବାର୍ ରାତି ଇଚ୍ଛା ନାଇଁ ଲାଗେ, ହେଥିର୍ଲାଗି ଇଟା ମୁଢ଼ି ମିକ୍ସଚର୍ ଟିକେ ମୁଇଁ ଖାଇଦେମି। ତ ଆନିକରି ଇଟା ଖଟେ ଥୁଇଲି ନ ଲାଡୁର, ତ ସେ ଖାଉଛୁ ବେଟି? ଚିକେନ୍? ଦେଖା ତ ଇଆଡ଼େ, ଦେଖ ତ, ଦେଖ ତ। ୟମି କହ। ଇଏ ଦେଖେଇ ଦେ ତ ଗାଇସ୍ ମାନଙ୍କୁ। ଇଏ ଖାଇଦେ, ଖାଇଦେ ଚିକେନ୍, ଗପ୍ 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 ଖାଇଦେ। ଚିକେନ୍ କିଏ ଦେଲେ ରେ? ମମି। କିଏ ରାନ୍ଧୁ ରାନ୍ଧୁ କରିଥିଲେ ରେ? ଇନୁ ମମି ରାନ୍ଧୁ କରିଥିଲେ। ଆର୍ ଲାଡୁ ଖାଉଛେ। ଆଉ ଭୈୟା କାହିଁ ଗଲା ରେ? ନାଇଁ ନ, ଦୁକାନ ଯାଇଛେ। ଆଉ ଡେଡି କାହିଁ ଗଲେ? ଡେଡି କାହିଁ ଗଲେ? ଦୁକାନ। ଇସ୍, ୱାଓ କହିଦେ ତ। ୱାଓ କହିଦେ। ୱାଓ, ଚିକେନ୍ କନ? ଚିକେନ୍ କହିଦେ। ୱାଓ, ଚିକେନ୍ ଇଥି ଦିଅ। ୱାଓ, ଚିକେନ୍ କହ। ଚିକେନ୍ କହ। ଭେରି ନାଇସ୍ କହେସନ୍। ହଁ, ଭେରି ନାଇସ୍। ଭେରି ନାଇସ୍ କହ। ଭେରି ନାଇସ୍। ଭେରି ନାଇସ୍ କହ। ତୁଇ କାହାର ଲାଡୁ ଆଉ ରେ? ମମିର ଲାଡୁ ଆଉ? ନାଇଁ, ଡେଡିର ଲାଡୁ। ତୁଇ କାହାର ଲାଡୁ ଆଉ ବେଟି? ମମି। ମମିର ନାଇଁ ଗୋ, ଡେଡିର ଲାଡୁ ଆଉ ନା? ଡେଡି। ହଁ, ଡେଡିର। ଡେଡି କାଁ କହେସନ୍ ରେ ତୋତେ? ଲାଡୁ କହେସନ୍। କାଁ କହେସନ୍ ବେଟି? ଲାଡୁ। ଲାଡୁ କହେସନ୍। ତନିଷା କେନ୍ଟେ ରେ? ଇଟା। ଇଟେ? ଆର୍ ତନିଷା ପଟେଲ କହ ତ। ପଟେଲ। ପଟେଲ। ଇଏ। What is your name? Patel. What is your name? ବେମେନ। My name is Tanisha Patel କହେସନ୍। ପଟେଲ। ତନିଷା ପଟେଲ କହ। ପଟେଲ। ତନିଷା ପଟେଲ। ଇସ୍, ୱାଓ। ଆର୍ ତୁଷାର ଭୈୟା କାଇଛେ ରେ? ନାନୁ। ଇଟା ସନ୍ଧ୍ୟା ବେଲର୍ ଭିଡିଓ ଥିଲା। ତୁଷାର ଆଜି ଆମର୍ ଯାଇଥିଲା ଦୁକାନକେ, ଆଉ ସଣ୍ଡେ ଏ କହିକରି ଏଟା ତାର୍ ସାଙ୍ଗମାନକର୍ ସାଙ୍ଗେ ଖେଲବାର୍ ଲାଗି ସଣ୍ଡେ ଦିନ ସନ୍ଧ୍ୟା ବେଲେ ଯାଏସି। ତ ଲାଡୁ ଆମର୍ ଏକଲା ଥିଲା, ତ ଏଟା ମୁଇଁ ବର୍ତନ ମାନକେ ଟିକେ ଦୁଇପହରର୍ ମାଞ୍ଜି ଦେସିଁ, ବୁତଲ ମାନେ ଖାଲି ଥିଲା, ପାନି ପୁନା ଟିକେ ଭରି ଦେସିଁ କହେଲି ବେଲେ ତାକେ ସଲାପରେ ଇଟା ବସେଇ ଦେଇଛେଁ। ତ ଭାଜଲାର୍ ଚିକେନ୍ ଏଟା ବଞ୍ଚିଥିଲା, ତ ତାକେ ଏଟା ଦେଇ ଦଉଥିଲି। ତ ସେ ମୋର୍ ସାଙ୍ଗେ ଏଟା କଥାବାର୍ତ୍ତା ଲାଗୁଥାଏ ଆଉ ଏଟା ଖାଉଥାଏ। ତ ସୁଜି ଉପମା ଟିକେ ବି ଥିଲା ଫ୍ରିଜରେ, ତ ସେଟା ବି ଆନିଥିଲି। ତ ସେଟା ବି ଟିକେ ଖାଉଥିଲା ସେ ଲାଡୁ, ଟେଷ୍ଟ କରି କରି ଦେଖୁଥାଏ, ଟିକେ ଟିକେ ଏଟା ଚାଟୁଥାଏ ନ, ଇ କାଣା ଖାଏବା କି। ତ ଇନୁ ଦେଖୁନ୍, ମୁଇଁ ବେଡସିଟ୍ ଚେଞ୍ଜ କରମି କହେଲି ଆଉ ସବୁ ତକିଆ ମାନକେ ଇଟା ତଲେ ଥୁଇଛେଁ, ତ ଅଲଗା ବେଡସିଟ୍ ଗୁଟେ ଦଶାମି କହିକରି। ତ ଇନୁ ଲାଡୁ ଏନ୍ତା ତକିଆ ମାନକେ ସବୁ ଗଦାଲେ କି ଇଟା ପୁରା ଇଏ କରିଦେସି। ତ ଇଟା ଦେଖୁନ୍, ଲାଡୁ ଆମର୍ ସେରେଲାକ୍ସ ଖାଏସି, ଇଟା ନେଷ୍ଟମର, ଇଟା ସେରେଲାକ୍ସ ତାର୍। ସବୁକେ ଆଜକା ଥାକ୍ ସଫା କଲି, ମୂଷା ପୁରା କାଟି ଦେଇଥିଲା। ଗୁଟେ ଥାକରେ ଚୁଁଟି ମୂଷା ହେଇଯାଇଥିଲା, ତ ସବୁ ସାମାନ ମାନେ ସେନୁ ରଖିଥିଲି, ତ ସବୁକେ ଇଟା ତଲେ ରଖିକରି ଇଟା ସବୁ ସଫା ସଫି କରମି କହିକରି, ତ ସେ ପାଇଯାଇଛେ ଇଟା ତାର୍ ସେରେଲାକ୍ସକେ, ଆଉ ସେ ଇନୁ ଇଟା ଧରିକରି ଖେଲୁଛେ, ଆଉ ସବୁକେ ଫାଡ଼ି କରି ତାର୍ ଭିତରର୍ ପ୍ୟାକେଟ୍ ମାନକେ ଇଟା ବାହାର କରି ଦଉଥିଲା। ତ ଇନୁ ଦେଖୁନ୍, ଇଟା ନେଷ୍ଟମର ରାଇସ୍ ଆଉ ଫ୍ରୁଟ୍ସର ଗୁଟେ ଇଟା ଅଛେ ସେରେଲାକ୍ସ, ଆଉ ଗୁଟେ ଇଟା ଭେଜିଟେବୁଲ ଆଉ ଫ୍ରୁଟ୍ସର ଅଛେ, ଆଉ ଇଟା ଗୁଟେ ମାନେ ମଲ୍ଟିଗ୍ରେନ୍ସର ଇଟା ପାଉଡର ଏ। ଦେଖୁନ୍ ତ, ଇ ତିନ୍ହିଟାକେ ମୁଇଁ ଇଟା ମିକ୍ସ କରିଦେସି ଆଉ ଲାଡୁକେ ମୋର୍ ଖୁଆସି। ଇଟା ଡ୍ରାଏ ଫ୍ରୁଟ୍ସ ଆଉ ମଲ୍ଟିଗ୍ରେନ୍ସର ଇଟା ପାଉଡର ଏ। ଇନୁ ଦେଖୁନ୍, ଦେଖି ପାରୁଥିବେ। ତ ମୁଇଁ ସବୁ ଇଟା ଅନଲାଇନରେ ମଗାସି, ଫ୍ଲିପକାର୍ଟରେ। ତ ଇଟା ଆଜକା ସଣ୍ଡେ ଥିଲା, ତ ମାର୍କେଟ ନୁ ଇଟା ତୁଷାର ଡେଡି ଇଟା ସବଜି ପତର ମାନେ ସବୁ ଆନିଥିଲେ। ତ ଇଟା ରାତିର୍ ମାନେ 10:30 ଉପରେ ହେଇଥିଲା ନ, ତ ସବୁକେ ରଖା ଧରା କରିଦେସି କହେଲି, ଆଉ ଇଟା ଆନିକରି ସବୁକେ ଗଦେଇଛେଁ। ସେମାନେ ଟିଭି ଦେଖୁଛନ୍ ଆଉ ତୁଷାର ତାର୍ ପ୍ରୋଜେକ୍ଟ ବନଉଥିଲା, ଆଉ ଲାଡୁ ବି ସେ ମୁଇଁ ଇନୁ ଅଛେଁ କହିକରି ନା ଜାନିନ, ମାନେ ସେ ତାର୍ ଡେଡି ସାଙ୍ଗେ ଖେଲୁଥିଲା, ଜାନଲେ କି ଯେନ୍ତା ଫେର୍ ମୋର୍ ନିକେ ପଲେଇ ଆଇବା। ତ ଇନୁ ତେଲ୍ ପ୍ୟାକେଟ୍ ଗୁଟେ ଫେର୍ ଦୁକାନେ ଏଟା ଫାଟି ଯାଇଥିଲା ଫର୍ଚୁନର, ତ ସେଟାକେ ରଖି ଦଉଥିଲି। ତ ଇନୁ ଦେଖୁନ୍, ଇଟା ସତୁ ପାଉଡର, ଇଟା ରେଡିମେଡ୍ ପୁରା ସବୁ ସେଥି ମିକ୍ସ ଅଛେ, ବନି କରି ଅଛେ। ତ ଆଉ ଇଟା ଦେଖୁନ୍, ହୋମଫିଲ୍ସର ଇଟା ସତୁ ପାଉଡର ଏଇଟା ବି। ତ ଇଟା ବନାବାର୍ କେ ପଡବା। ତ ଇଟା ମାନେ 108 ଟଙ୍କା ତାର୍ ରେଟ୍ ଅଛେ, କେତେ ପଡ଼ିଛେ କିଜାନେ। ଆଉ ଇଟା ରାଗି ପାଉଡର ଏ, ରାଗି ପାଉଡର କହେଲେ ମାଣ୍ଡିଆ ପାଉଡର, ଡାଇରେକ୍ଟ ମାଣ୍ଡିଆ ଯେନ୍। ତ ଇଟା ମାନେ ଦୁକାନୁ ନେଇକରି ଆଇଥିଲେ ମାଣ୍ଡିଆ ପାଉଡର ଆଉ ଇ ସତୁ ପାଉଡରକେ, ଆଉ ବାକି ଇଟା ତୁନ୍ ଶାଗ୍ ମାନକେ। ଆମର୍ ଇନୁ ମାନେ ସମଲେଇ ମନ୍ଦିର ପାଖେ କମଲି ବଜାର ହେସି, ତ ହେନୁ ଏଟା ନେଇକରି ଆଇଥିଲେ, 4 କି 4:30 ବଜେ ଆଡ଼େ ଯାଇଥିଲେ। ଆଉ ତ ମାନେ ହଟଲିରେ ବି ଡେଲି ସବଜି ପତର ମିଲସି, ତ ଡେଲି ଯାଇକରି ଆନବାର୍ ଲାଗି ଏମାନଙ୍କର ପାଖେ ଟାଇମ୍ ନାଇଁନ। ଆଉ ମାର୍କେଟରେ ଯେନ୍ତା ହେଲେ ବି ଟିକେ କମ୍ ରେଟ୍ରେ ମିଲସି, ହେଥିର୍ ଲାଗି ଏଟା ମାର୍କେଟ ନୁ ଆନି ଆନସନ୍, ତ 4-5 ଦିନ ଆରାମସେ ପୁରା ପଲେଇ ଯାଏସି। ତ ଇଟା ଡବା ଗୁଟେ ଥି ସବୁ ଭରି କରି ରଖିଦେସି କହେଲି। ଆଉ ଇନୁ ଦେଖୁନ୍, ଇଟା ସତୁ ପାଉଡର, ଇଟା ଗୃହସ୍ଥିର ଥିଲା, ଏତ୍କି ବାଗିର୍ ବଞ୍ଚିଛେ ମୋର୍। ତ ଇଥି ଡ୍ରିଙ୍କସ୍ ବନେଇ କରି ମୁଇଁ ସକାଲେ ପ୍ରାୟ ପିଇସି, ମତେ ବହୁତ ବଢ଼ିଆ ଲାଗ୍ସି ସତୁ ପାଉଡରର। ଆପଣମାନେ ବି ଥରେ ବନେଇ କରି ପିଇ କରି ଦେଖବେ, ବହୁତ ବଢ଼ିଆ ଲାଗ୍ସି, ଟ୍ରାଏ କରି କରି ଦେଖବେ। ତ କଲା ନୁନ୍ ଟିକେ ଦେବାର୍କେ ପଡ଼୍ସି, ଆଉ ହେନ୍ତା କିଛି ନାଇଁ ଲାଗେ, ଆପଣମାନେ ତ ଜାନିଛନ୍। ତ ଇନୁ ଟମାଟର ଆନିଥିଲି ଆଜକା 4 କେଜି। ତ ଏନ୍ତେ ତ ମୁଇଁ ରେଟ୍ ମାନେ ନାଇଁ ପଚରାଏ ତୁନ୍ ଶାଗ୍ ମାନକର୍ କେତେ ଲେଖା ଏ କହିକରି, ତ ଆଜକା ପଚରଉଥିଲି ଆପଣମାନଙ୍କୁ ବତାବାର୍ ଲାଗି। ଆମର୍ ସମ୍ବଲପୁରେ ଏଟା ଟମାଟର ଆଜକା 25 ଟଙ୍କା କେଜି ଥି ଆନିଥିଲେ, ଏଟା 4 କେଜି। ଆଉ ବାକି ସବୁ ସବଜି ପତର ପୁରା 80 ଟଙ୍କା ଅଛେ। ଏତେ ସବ୍ ମାନେ ମହଙ୍ଗା ଥି କାଣା ତୁନ୍ ଶାଗ୍ ଖାଏବ, ପୁରା ସବୁ 80 ଟଙ୍କା ପୁରା ରେଟ୍। ତ ଇନୁ ଝୁନଗା ଆନିଥିଲେ, ଏଇଟା ସବୁବେଲେ ସବୁ ଅଧା କେଜି ଲେଖା ଆନିଥିଲେ, ଆଉ ବେଶୀ ନାଇଁ ଆନିନ। ଆଉ ଇଟା କେନ୍ଟା ଗୁଟେ ଯୁଡ଼େ ଆଇଟମଟା 60 ଥିଲା କେଁ, ବାକି ସବୁ ପୁରା 80। ତ ଥୁଡ଼େ ଥୁଡ଼େ ସବୁଟାକେ ଆନିଥିଲେ। ଆଉ ମୁନଗା ଆନିଛନ୍, ତ ମୁନଗା ଏଥିର୍ ଲାଗି ଆନସନ୍ କି ଲାଡୋ ଆମର୍ ମାନେ ଖାଏସି, ମୁନଗାକେ ବହୁତ ପସନ୍ଦ କରସି, ମୁନଗାରେ ବେଶୀ ପୁରା ଭିଟାମିନ୍ ଥିସି କହିକରି ମୁନଗା ଯେନୁ ଭଲ୍ ପାଏଲେ କି ନା ଛାଡ଼ନ୍, ଆନି ପକାସନ୍। ତ ଇନୁ ବର୍ତନ ମାନେ ମୋର୍ ଅଛେ ଦେଖୁନ୍, ତ ଇଟା ସବୁ ରଖି ରଖା ଦେମି କହିକରି, ତ ଲାଡୋ ଏତ୍କି ଥି ମତେ ଜାନି ପକାଲାନ, ଖୁଜଲା ମମି କାହିଁ ଗଲେ କହିକରି, ଆଉ ଇଟା ଆସିଗଲାନ ସେ। ଆଉ ଦିନେ ଥି ପୁରା 15 ଥର ଡ୍ରେସ୍ ଚେଞ୍ଜ କରୁଥିସି ନ, ଖୁରିଗିନା ମାଜସି ବେଲେ କରି ଠିଆ ହେସି, ସେନୁ ଭିଜି ଯାଏସି, ଫେର୍ ଘାଏ ତାର୍ ଡ୍ରେସ୍ ବଦଲ। ତ ଇନୁ ଦେଖୁନ୍, ଇଟା ଧନିଆ ପତରକେ ମୁଇଁ ରଖିଦେଲି, କାଗଜ ଥି ଗୁରେଇ ଦେଲି ପହେଲା ଆଉ ଜରି ଥି ରଖିଦେଲି। ଏନ୍ତା ରଖଲେ ନାଇଁ ଶୁଖେ, ବେଶୀ ଦିନ ଯାଏସି। ତ ଇଟା ଆଘଲିର୍ ମିର୍ଚାଟା ଟିକେ ବାଗିର୍ ବଞ୍ଚିଥିଲା, ତ ହେଟାକେ ଡବା ଗୁଟେ ଥି ଅଲଗା ରଖିଦେଇଛେଁ, ଆଘଲିର୍ଟାକେ ପହେଲା ୟୁଜ୍ କରିଦେମି କହିକରି। ଆଉ ଇନୁ ଲାଡୁ ନନି ମୋର୍ ବଇଛେ, ଆଉ ଇଟା ଉତୁରୁ ଉତୁରୁ କହୁଛେ, ସେ ମୋର୍ ନିକେ ଆଏବା ଇନୁ ପାଇ ହେଇ କରି, ସେଥିର୍ ଆମକୁ ଏତ୍କି ସବୁ କାମ କରୁନ୍ କରୁନ୍ 11 ବଜି ଗଲାନ। ତ ଆଜିର ଭିଡିଓରେ ଏତ୍କି, ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। ଯଦି ଭିଡିଓ ଭଲ୍ ଲାଗବା ବୋଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଭିଡିଓରେ ଯେନ୍ ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ଟାଟା, ବାଏ ବାଏ। ବାଏ କହିଦେ। ବାଏ। ଆଉ ଥରେ। ବାଏ। ଫିର୍ ଦେଖା ହେମା କାଲ୍‌କି।